ସକାଳେ ମତେ ବହୁତ ଜଣ ପେସେଣ୍ଟ ମାନେ ଆସିଥିଲେ, ସେମାନେ ତାଙ୍କର ଛୁଆମାନଙ୍କୁ ଧରିକି ଆସିଥିଲେ, ବେବି ମାନଙ୍କୁ ଧରିକି ଆସିଥିଲେ, ଆଉ ଭେଟାବାର ଲାଗି ଆସିଥିଲେ ସମସ୍ତେ। ତ ସେମାନଙ୍କର ଗୋଟେ କମନ୍ କୋଶ୍ଚିନ୍ ସେମାନଙ୍କର ସମସ୍ତଙ୍କର ମୁଇଁ ଥିଲା ଦେଖିଲି ଯେ ଆମର ଛୁଆ ଡେଲିଭରି ହେଲା ପରେ ଆମେ କାଣା କାଣା ପ୍ରିକସନ୍ ନେମୁ, କେନ୍ଟା କର୍ମୁ, କେନ୍ଟା ନାଇଁ କରୁ। ଆଉ ଗୋଟେ କମନ୍ କୋଶ୍ଚିନ୍ ସମସ୍ତଙ୍କର ଥିଲା ଯେ ଯେତେ ଜଣ ବି ଆଜି ନିଜ ଛୁଆମାନଙ୍କୁ ଧରିକି ଆସିଥିଲେ ମତେ ଭେଟ୍ ପଡ଼ବାର୍ ଲାଗି, ଯେ ମା'ର କ୍ଷୀର ବହୁତ କମ୍ ହଉଛେ, ନାଇଁ ହେବାର୍ ବୋଲିକିରି। ତ ସେଥିର୍ଲାଗି ମୁଇଁ ଭାବଲି ଥରେ କି ସମସ୍ତଙ୍କୁ ଗୋଟେ ଆୱାରନେସ୍ କର୍ମା, ଜଣାମା ଯେ ସେ ଯେନ୍ ଅସୁବିଧାଟା ହଉଛେ ତାହାକେ କେନ୍ତିକି ଆମେ ଟ୍ରିଟମେଣ୍ଟ କର୍ମା, କାଣା କାଣା କଲେ ସେ ଅସୁବିଧାଟା ଆପଣଙ୍କର ନାଇଁ ହେବା ବୋଲିକିରି। ତ ଆଜି ଆମେ ଆୱାରନେସ୍ କର୍ମା 10 ମିଥ୍ସ ଆବାଉଟ୍ ବ୍ରେଷ୍ଟ ଫିଡ଼ିଂ, ମାନେ ମା କ୍ଷୀର ଦେବାରେ ଯେନ୍ ଆମର ବହୁତ ସାରା ଅନ୍ଧବିଶ୍ୱାସ ଅଛେ, ତ ତାର୍ ଉପରେ ମୁଇଁ ଆପଣଙ୍କର ସମସ୍ତ ଅନ୍ଧବିଶ୍ୱାସ ମାନେ ଆମେ କ୍ଲିୟର କର୍ମା। ପହଲା ଜିନିଷ ହଉଛେ, ଯେତେବେଳେ ଆପଣଙ୍କର ଛୁଆ ଡେଲିଭରି ହଉଛେ, ନର୍ମାଲରେ ହଉ କି ସିଜରିଆନ୍ ଡେଲିଭରି ହଉ, ଯେନ୍ ଉପାୟରେ ବି ହଉ, ତ ମା କ୍ଷୀର ଭଗବାନ ଅଲରେଡ଼ି ଦେଇଛନ୍, ତ ସେଟା ହଉଛେ ସମ୍ପୂର୍ଣ୍ଣ ବେଷ୍ଟ। ମତେ ବହୁତ ଜଣ ପଚରାସନ୍ ଯେ ଆମେ ମା କ୍ଷୀର କେନ୍ତା କରି ଆମେ ଦେଇପାରମୁ, ନାଇଁ ହେବାର୍, ବହୁତ ଲୋକର ସେ ଯୋଉ କୋଶ୍ଚିନ୍ ପଚରାସନ୍। ତ ସମସ୍ତଙ୍କୁ ଆପଣଙ୍କୁ ରେକମେଣ୍ଡ କରୁଛେ, ମା କ୍ଷୀରରୁ ଭଲ୍ ଜିନିଷ ଆଉ କିଛି ନୁହେଁ ସେ। ତ ବେବି ଡେଲିଭରି ହେଲା ପରେ ନର୍ମାଲ ହଉ କି ସିଜରିଆନ୍ ହଉ, ସମସ୍ତେ ମା କ୍ଷୀର ନିଶ୍ଚିତ ଭାବରେ ଦେବେ। ଆଉ ଯେନ୍ ମା କ୍ଷୀର ଆପଣଙ୍କର ଦଉଛନ୍, ତାର ଟେକ୍ନିକ୍ ଅଛେ, କେନ୍ ହିସାବରେ ଦେଲେ ବହୁତ ବଢ଼ିଆ ସେ ଆପଣଙ୍କ ଛୁଆଟା ଭଲସେ ମା କ୍ଷୀର ପିଇ ପାରବା। ଆମର ଅଛେ, ଆମ ଲିଟରେଚର ମାନେ ବି ଆପଣଙ୍କୁ ଦେଇଦେମି। ତ ନା ହେଲେ ଆପଣ ମୋବାଇଲରେ ବି ଆପଣଙ୍କର ୟୁଟ୍ୟୁବରେ ବି ସର୍ଚ୍ଚ କରିପାରିବେ, what is the breast feeding technique, ମାନେ କେନ୍ଟା ବେଷ୍ଟ ଟେକ୍ନିକ୍ ଆପଣଙ୍କର, କେନ୍ତା ଭଲସେ ଆପଣଙ୍କର ମା କ୍ଷୀର ପିଇ ପାରବା। ନା ହେଲେ ଆମ ଲିଟରେଚର ମାନେ ଅଛେ, ତାର ଫଟୋ ମାନେ ବି ଆପଣ କେନ୍ତା ହିସାବରେ କେନ୍ କେନ୍ ଆପଣଙ୍କ ପୋଜିସନ୍ ରହବାର କଥା, ଛୁଆ କେନ୍ତି ଧରବାର କଥା, ସେ ସବୁର ଆପଣଙ୍କର ଅଛେ, ଯେନ୍ଥିରେ ଆପଣଙ୍କର ଭଲସେ ହେଇପାରବା। କିନ୍ତୁ ମୁଇଁ ଆଜିକାଲି ଦେଖୁଛେଁ, ବହୁତ ଜଣ ମା ମାନେ ଡେଲିଭରି ହେଲା ପରେ ମା କ୍ଷୀର ନାଇଁ ଦେବାର୍। ତ ମା କ୍ଷୀର ନାଇଁ ଦେବାର୍ ଲାଗି ଆପଣ ନିଜର୍ ଲାଗି ତ ଅସୁବିଧା କରୁଛନ୍, ଛୁଆର୍ ଲାଗି ବି ଅସୁବିଧା କରୁଛନ୍। ତ ମା କ୍ଷୀର ଦେବାର ଉପକାରିତା ସମସ୍ତେ ଜାନବାକେ ପଡ଼ବା। ତ ଛୁଆକେ କାଣା କାଣା ଉପକାର ମିଲସି ଯଦି ମା କ୍ଷୀର ଆପଣ ଦଉଛନ୍? ଯଦି ମା କ୍ଷୀର ଆପଣ ଛୁଆକେ ଦଉଛନ୍, ଛୁଆ ଗୁଟେ ଇଣ୍ଟେଲିଜେଣ୍ଟ ଛୁଆ ହେସି, ମାନେ ହାଇ IQର ଛୁଆ ହେସି। ତ ସେଥିରେ ମୁଇଁ ଦେଖିଛେଁ, ଛୁଆକେ ଆପଣଙ୍କ ଯେନ୍ମାନେ ମା କ୍ଷୀର ଦଉଛନ୍, ସେମାନଙ୍କୁ ଫ୍ୟୁଚରରେ ଡାଇବେଟିସ୍ ହେବାର ଚାନ୍ସ ନାଇଁ ଥାଏ। ଯେନ୍ମାନେ ମା କ୍ଷୀର ଦଉଛନ୍, ଛୁଆକେ ଇମ୍ୟୁନୋଲୋଜିକାଲ ଯେନ୍ ଆପଣଙ୍କର ବଡିର ଇମ୍ୟୁନିଟି ବଢ଼ି ଯାଏସି ବହୁତ, ମାନେ ତାହାକେ ଯେନ୍ ଛୋଟ ଥଣ୍ଡା ଖାସି ନାଇଁ ହୁଏ। ଆଜିକାଲି ଛୁଆମାନଙ୍କୁ ବହୁତ ଥଣ୍ଡା ଖାସି ହଉଛେ। ତ ହେ ଜିନିଷ ମାନେ ଯେନ୍ମାନେ ଏକ୍ସକ୍ଲୁସିଭ ବ୍ରେଷ୍ଟ ଫିଡ଼ିଂ କରସନ୍, ସେମାନଙ୍କୁ ଛୁଆକେ ଏନ୍ତା ଛୋଟ ଛୋଟ ରୋଗ ମାନେ ନାଇଁ ହୁଏ ତାହାକେ। ତ ଇଟା ହଉଛେ ଛୁଆର ବେଷ୍ଟ ଖାଦ୍ୟ ହଉଛେ ମାର କ୍ଷୀର। ଆଉ ଯଦି ଛୁଆ 6 ମାସ ହେବା ତକ୍ ଆପଣଙ୍କୁ ଏକ୍ସକ୍ଲୁସିଭ ବ୍ରେଷ୍ଟ ଫିଡ଼ିଂ କରବାର ଅଛେ। ମୁଇଁ ତ ବହୁତ ଟାଇମରେ କହେସି, ଛୁଆ 6 ମାସ ହେବା ତକ୍ ପାଣି ବୁନ୍ଦେ ନାଇଁ ଦେଲେ ବି ଚଲବା। ମାନେ ଖାଲି ମା କ୍ଷୀର ଯଦି ଏକ୍ସକ୍ଲୁସିଭ ଖାଉଛେ ସେ ଭଲସେ, ପାଣି ବି ଦେବା ଦରକାର ନାଇଁ, କିଛି ବାହାର ଜିନିଷ ଦେବା ଦରକାର ନାଇଁ, ଖାଲି ମା କ୍ଷୀର। ପହଲା ଛୁଆ 6 ମାସ ହେବା ତକ୍ ସବୁ ମା କ୍ଷୀର ଦେବାର ଅଛେ। ଛୁଆ ଯେତେବେଳେ 6 ମାସ ଉପରେ ହେଇଗଲା, 6 ମାସ 2 ବର୍ଷ ତକ୍ ଆପଣ ମଦର ମିଲ୍କ ସାଙ୍ଗେ, ତା ସାଙ୍ଗେ ଆପଣଙ୍କର ବାହାର ଖାଦ୍ୟ ଆପଣ ଯେନ୍ଟା ଖାଉଛନ୍ ବି ଦେଇପାରବେ। 2 ବର୍ଷ ପରେ ଆଉ ମା କ୍ଷୀର ଦେବା ଦରକାର ନାଇଁ, 2 ବର୍ଷ ପରେ ମା କ୍ଷୀର ବନ୍ଦ କରିଦେବେ। ତ ଏଇଟା ହଉଛେ ଆପଣଙ୍କର ନର୍ମାଲ ପ୍ରୋଟୋକଲ। ଆଉ ମା କ୍ଷୀର ଦେବା ଦ୍ୱାରା ମାର କାଣା କାଣା ଉପକାରିତା ହଉଛି? ମା କ୍ଷୀର ହେଲା ପରେ ମୁଇଁ ଦେଖୁଛେଁ ମାର ବହୁତ ସାରା ବେନିଫିଟ୍ ଅଛେ। ଯେନ୍ଟାକି ପହଲା ବେନିଫିଟ୍ ହଉଛେ, ମା କ୍ଷୀର ଯଦି ଆପଣ ଦଉଛନ୍, ଯେନ୍ ଆପଣଙ୍କର ଛୁଆ କନସିଭ୍ ହେଲା ପରେ ଯେନ୍ ଯେନ୍ ବି ଚେଞ୍ଜେସ୍ ହେଇଥିସି ବଡିରେ, ବହୁତ ସାରା ଚେଞ୍ଜେସ୍ ହେଇଥିସି, ଯେନ୍ଟାକି ଆପଣଙ୍କର ଓଜନ ବଢ଼ି ଯାଇଥିସି, ପେଟ ବଢ଼ି ଯାଇଥିସି, ତାପରେ ଆପଣଙ୍କର ଅଦର ବଡି ଅର୍ଗାନରେ ଯେନ୍ ଚେଞ୍ଜେସ୍ ମାନେ ହେଇଥିସି, ଯଦି ମା କ୍ଷୀର ଦଉଛନ୍ ବୋଇଲେ ସେ ସବୁ ପହଲା ବାଗି ଜଲ୍ଦି ହେସି। ତ ସେଟା ଆପଣଙ୍କର ଆଡଭାଣ୍ଟେଜ। ଆଉ ତା ସାଙ୍ଗେ ଯଦି ଆପଣଙ୍କର ଯେନ୍ମାନେ ମା କ୍ଷୀର ଦଉଛନ୍ ଛୁଆକେ, ତ ଫ୍ୟୁଚରରେ ବ୍ରେଷ୍ଟ କ୍ୟାନ୍ସର ହେବାର ଚାନ୍ସେସ୍ କମି ଯାଏସି। ଆମର ମା ମାନଙ୍କୁ କମନ୍ କ୍ୟାନ୍ସର ହଉଛେ ବ୍ରେଷ୍ଟ କ୍ୟାନ୍ସର। ଯଦି ଆପଣ ଏକ୍ସକ୍ଲୁସିଭ ବ୍ରେଷ୍ଟ ଫିଡ଼ିଂ କରୁଛନ୍ ବୋଇଲେ ବ୍ରେଷ୍ଟ କ୍ୟାନ୍ସର ନାଇଁ ହୁଏ। ଆଉ ତାରନୁ ବଡ଼ ଜିନିଷ ହଉଛେ ଆପଣଙ୍କର ଗୋଟେ ଆମର ଯେନ୍ ବଣ୍ଡିଂ ବୋଲସନ୍, ମା ଆଉ ଛୁଆ ଭିତରେ ଯେନ୍ ବଣ୍ଡିଂଟେ, ଯେନ୍ ଆପଣ ଏଫେକ୍ସନଟା, ଯଦି ଆପଣ ମା କ୍ଷୀର ଦେଲେ ସେଟା ବେଶୀ ଏଫେକ୍ସନ ବଢ଼ବା କି ଡବା କ୍ଷୀର, ମାର୍କେଟରୁ ଦୁକାନୁ ଘିନିକିରି ଡବା କ୍ଷୀର ଖୁଆଲେ ସେ ଏଫେକ୍ସନ ଯେନ୍ ବଣ୍ଡିଂ, ମାର ମମତା କେନ୍ଥିରେ ବେଶୀ ହେବା? ତ ସେଟା ହଉଛେ ଆପଣଙ୍କର ମାର କ୍ଷୀର ଯଦି ଦେବେ, ସେଟା ହଉଛେ ତାର ଉପକାରିତା। ଆଉ ସେ ବେବିଟା ବି ସେଟା ଗୋଟେ ହେଲ୍ଦି ବେବି ହେବା, ଷ୍ଟ୍ରଙ୍ଗ ବେବି ହେବା। ଆଉ ଗୋଟେ ହିନ୍ଦୀ ସିନେମା ମାନକୁ ନାଇଁ ଦେଖସୁଁ, माँ का दूध पिया है कि नहीं, ହେଁ? ସେ ଲେଭେଲ, ସେଟା ହଉଛେ ତାର ଇମ୍ପୋର୍ଟାନ୍ସ ମଦର ମିଲ୍କର। କିନ୍ତୁ ଆଜିକାଲି ନାଇଁ ଦେବାର। ମୁଇଁ ବି ଯେତେବେଳେ ଡେଲିଭରି ହେଲା ପରେ ପହେଲା ତାଙ୍କର ହଜବେଣ୍ଡ କି ତାଙ୍କର ଯିଏ ଅଛନ୍ ଶାଶୁ ଶ୍ୱଶୁର ଆସି କହେବେ, "ସାର୍, ଡବା କ୍ଷୀରଟେ ଲେଖିଦଉନ୍।" ଡବା କ୍ଷୀର ଦରକାର ନାଇଁ। ଯଦି ଏକ୍ସକ୍ଲୁସିଭ୍ ଆପଣ ବ୍ରେଷ୍ଟ ଫିଡ଼ିଂ କରବେ, ଡବା କ୍ଷୀରର କିଛି ଆବଶ୍ୟକ ନାଇଁନ। ପୁରା ଏକ୍ସକ୍ଲୁସିଭ୍ ଭଗବାନ ଅଲରେଡ଼ି ଦେଇକି ଯାଇଛନ୍। କିନ୍ତୁ ଅସୁବିଧା କାଣା ହଉଛେ? ଜନମ ହଉନ୍ ସାର୍ ସାଙ୍ଗେ ସାଙ୍ଗେ କହେବେ, "ମୋ ଛୁଆ ଭୁକେ ହେଇଗଲା, ସାଙ୍ଗେ ସାଙ୍ଗେ ଆମକୁ ଡବା କ୍ଷୀର ଦଉନ୍।" ଡବା କ୍ଷୀର ଧରି ଆନବେ, ସେଟାକେ ଆପଣ ବୋତଲରେ ଦେଇଦେବେ, ବୋତଲ ବି ଅନହାଇଜେନିକ୍ ବୋତଲ, ସେଟାକେ ସଫା ସୁତର ବି ଭଲସେ ନାଇଁ କରନ୍। ସେ ବୋତଲରେ ଯେତେବେଳେ ଦେଇ ଦଉଛନ୍, ଛୁଆକେ କନଫ୍ୟୁଜ୍ କରୁଛନ୍। ସେଟାକେ ଆମେ ମେଡିକାଲ ଭାଷାରେ କହେସୁଁ ନିପୁଲ କନଫ୍ୟୁଜନ୍ ବୋଲିକିରି। ମାନେ ଆପଣ ଯେନ୍ ଡବା କ୍ଷୀର ଦେସନ୍, ଡବା କ୍ଷୀର ଟେଷ୍ଟଟା ବହୁତ ବଢ଼ିଆ, ମିଠା ଲାଗ୍ସି। ଆଉ ଯେନ୍ ଡବା କ୍ଷୀର କଣା ଯେନ୍ ଅଛେ, ଟିକେ ବଡ଼ କଣା ଥିସି, ହେଲେ ଛୁଆକେ ଆଉ ପରିଶ୍ରମ କରବାକେ ନାଇଁ ପଡ଼େ। ସେ ଆରାମରେ ଧରଲା, ସାଙ୍ଗେ ସାଙ୍ଗେ ପିଇଲା ଖୁସିରେ। ତାକେ ଇଜି କାମଟେ ଦେଲେ, ମିଠା ଜିନିଷଟେ ଦେଲେ। ତାପରେ ନେକ୍ସଟ ଯେତେବେଳେ ତାହାକେ ଫେର୍ ମା କ୍ଷୀର ପିଇବାର୍ ଲାଗି କହେବେ, ସେ ଆଉ ଡିଫିକଲ୍ଟ କାମ ନାଇଁ କରେ। ତାକେ ସହଜିଆ ଜିନିଷଟେ ଦେଇଛନ୍, ମିଠା ଜିନିଷଟେ ଦେଇଛନ୍। ତାପରେ ଯେତେବେଳେ ମା କ୍ଷୀର ଏତେ ଟେଷ୍ଟ ନାଇଁ ଲାଗେ, ତ ସେ ଆଉ ନାଇଁ ପିଏ ଆଉ। ବୋଇଲେ ତାପରେ ଆଗେ ତାପରେ ଯାଇକିରି ତାପରେ କମ୍ପ୍ଲେନ୍ କରବେ, ଛୁଆ ନାଇଁ ଖାଇବାର୍। ତ ଆପଣ କନଫ୍ୟୁଜ୍ କଲେ, ଆଉ ଖାଇବା କେନ୍ତି? ତାକେ ମୂଲୁ ଯଦି ଗୁଟେ ଜିନିଷ ତାକେ ଶିଖେଇ ଦେଇଥାଏ, ଛୁଆ କିଛି ଶିଖିକି ନାଇଁ ଆସି। ଆପଣ ଯାହା ଶିଖାବେ, ଛୁଆ ସେନ୍ତା ହେବା। ମୂଲୁ ଇଟା ତାକେ ଶିଖେଇ ଦେଇତେ ମା କ୍ଷୀର ପିଆବାରଟା, ଆଉ କନଫ୍ୟୁଜ୍ ନାଇଁ କରିଥିତେ ବୋତଲ ଦେଇକିରି, ସେ ନିଜେ ପିଇଥିତା ସବୁ। ତ ସେଟା ଆପଣ ଏକା କନଫ୍ୟୁଜ୍, ସେ ଛୁଆର ଦୋଷ ନୁହେଁ ସେ। ତ ହେଥିର୍ଲାଗି ଆପଣ ସମସ୍ତଙ୍କୁ ରେକମେଣ୍ଡ, ଛୁଆକେ କନଫ୍ୟୁଜ୍ ନାଇଁ କରବେ। ଯଦି ଦଉଛନ୍ ବେଲେ ଏକ୍ସକ୍ଲୁସିଭ୍ ଆପଣ ବ୍ରେଷ୍ଟ ଫିଡ଼ିଂ ଦଉନ୍। ଆଉ ତାହାକେ 6 ମାସ ପରେ ଆପଣ ବାକି ଜିନିଷ ଦେବେ। ଯଦି ଇନ୍ କେସ୍ କିଛି ମନେକର ଘାଏ ଘାଏ କାଣା ହେସି, ଛୁଆକେ NICUରେ ରଖବାକେ ପଡ଼୍ସି, କି ମା'ର କିଛି ଅସୁବିଧା ହେଲା, ବେଶୀ ଜଲ୍ଦି ଡିସଚାର୍ଜ ନାଇଁ ହେଲା, ଯଦି ସେ କେସେ ଆପଣ ଏକ୍ସପ୍ରେସ୍ ବ୍ରେଷ୍ଟ ମିଲ୍କ ଦେଇପାରବେ, ମାନେ ମା କ୍ଷୀରକେ ବାହାର କରିକିରି ସେଟାକେ କଟୋରୀରେ ଚାମଚ ମାଧ୍ୟମରେ ଦେଇପାରବେ, କିନ୍ତୁ ବୋଟଲ ୟୁଜ୍ ନାଇଁ କରବାର୍ କଥା। କିନ୍ତୁ ଆପଣମାନେ ନିଜ ସୁବିଧା ଲାଗି ବୋତଲଟା ଦେଲେ ଛୁଆ ଧରିଥିବା, ଆମର୍ କାମ ଟିକେ ଉସ୍ତାର କରବାର୍ ଲାଗି ବୋଟଲ ଫିଲ୍ ସବୁ କରଉଛନ୍। ତ ସେଟା ମାନେ ଟିକେ ଆପଣଙ୍କୁ ଚେଞ୍ଜ କରବାକେ ପଡ଼ବା। ସବୁବେଳେ ଚାହିଁବେ ନିଜେ ଟିକେ ପରିଶ୍ରମ ହଉ ପଛେ, ଛୁଆକେ ଆମେ ମା କ୍ଷୀର ଦେମୁ। ଆଉ ଠିକ୍ ହିସାବରେ ସଫା କରି, ଯଦି ଇନ୍ କେସ୍ ୱୋର୍ଷ୍ଟ କଣ୍ଡିସନରେ ବୋତଲ ବି, ମୁଇଁ ତ ରେକମେଣ୍ଡ ନାଇଁ କରେଁ କାହାକେ ବୋଟଲ ଫିଡ଼ିଂ କରବାର୍ ଲାଗି। ଯଦି ବୋଟଲ ଫିଡ଼ିଂ ବି ମାନେ not ରେକମେଣ୍ଡେଡ଼, ସବୁବେଳେ ଆଭଏଡ଼ କରବେ। ଯେତେବେଳେ ଯଦି ଆମେ ବାଧ୍ୟ ହେଇକି ଦେବାର୍ ଲାଗି ଚାହୁଁଛନ୍ ବୋଇଲେ ସେ କେସେ ସେ କଟୋରୀରେ ଦେଇପାରବେ, କଟୋରୀ ଆଉ ଚାମଚରେ କରିକି ଆପଣ ଦେଇପାରବେ। ଆଉ ଗୋଟେ ସୋସିଆଲ ବେନିଫିଟ୍ ଅଛି ଆପଣଙ୍କର ଯଦି ମା କ୍ଷୀର ଦଉଛନ୍ ବେଲେ। ସୋସିଆଲ ବେନିଫିଟ୍ କାଣା? ସୋସିଆଲ ବେନିଫିଟ୍ ହଉଛେ, ଆପଣ ଯଦି ଗୁଟେ ଡବା କେତେ ଟଙ୍କା ପଡୁଛେ? ମା କ୍ଷୀର ଡବା କେତେ ଟଙ୍କା ପଡୁଛେ? ଯେନ୍ମାନେ ଆସିଛନ୍ ସବୁ ଜାଣିଥିବେ, ହଜବେଣ୍ଡ ମାନେ ଜାଣିଥିବେ ସବୁ। ତ ଗୁଟେ ଗୁଟେ ଡବା ଯେନ୍ ଏତେ ପଇସା ଦେଇକି ଘିନୁଛନ୍, ସେଟା ଗୁଟେ ଏକ୍ସଟ୍ରା ବର୍ଡ଼ନ୍ ହଉଛେ, ଆପଣଙ୍କ ବଜେଟ୍ରେ ଏକ୍ସଟ୍ରା ହେଇଯାଉଛେ। ତ ସେ ବର୍ଡ଼ନ୍ ବି ଆପଣଙ୍କ ନାଇଁ ଦେବାକେ ପଡ଼ବା। ଅଲରେଡ଼ି ଆପଣଙ୍କ ପାଖେ ମା କ୍ଷୀର ଅଛି, ଆପଣ ବାହାରୁ ଘିନିବା ଦରକାର ନାଇଁ। ଆଉ 2 ନମ୍ବର ଆଉ ଗୋଟେ ଆଡଭାଣ୍ଟେଜ୍ ହଉଛେ, ଯଦି ଆପଣଙ୍କର ମା କ୍ଷୀରର ଆଡଭାଣ୍ଟେଜ୍ ଆଉ ଗୋଟେ ବଢ଼ିଆ ଟେ କହୁଛେଁ, ଯେନ୍ ଛୁଆମାନେ ଆପଣ ଟୋଟାଲ ସୋସାଇଟିରେ ଯେତେ ଆପଣଙ୍କର ବେବି ଆପଣଙ୍କର ହଉଛନ୍, ସେମାନେ ହେଲ୍ଦି ବେବି ହେବେ, ରୋଗ ପ୍ରତିରୋଧକ ଶକ୍ତି ବହୁତ ବଢ଼ିଆ ହେବା। ବୋଇଲେ ଆପଣଙ୍କର ସୋସାଇଟି ଗୋଟେ ଷ୍ଟ୍ରଙ୍ଗ ସୋସାଇଟି ହେବା, ହେଲ୍ଦି ସୋସାଇଟି। ଆପଣ ଯେନ୍ ସମସ୍ତେ ଯେନ୍ ରୋଗଗ୍ରସ୍ତ ହେଇଯାଉଛନ୍ ସମସ୍ତେ, ବୋଇଲେ ସେଟା ଆପଣଙ୍କର ସବୁଆଡ଼ୁ କାମ କରୁଛେ। ଏଟା ଗୋଟେ ସୋସିଆଲ ବେନିଫିଟ୍ ବି ଅଛେ, ଫାଇନାନ୍ସିଆଲ ବେନିଫିଟ୍ ବି ଅଛେ। ତ ଏତେ ସାରା ଉପକାରିତା ଅଛେ ଆମର ମା କ୍ଷୀରର। କିନ୍ତୁ ବହୁତ ଜାଗାରେ ମତେ କହେସନ୍, ସାର୍, ମା କ୍ଷୀର ନାଇଁ ହେବାର ବୋଲିକିରି। କିନ୍ତୁ ଯେତେବେଳେ ଆପଣ ଛୁଆ ଜନ୍ମ ହଉଛେ, ଇମିଡ଼ିଏଟଲି ଆପଣଙ୍କର ଲଗାବାଟା ଷ୍ଟାର୍ଟ କରବେ, ଯେନ୍ଥିରେ ମୁଇଁ କାଁ ଦେଖସିଁ କି ଆପଣ ବଡିରେ କେତେଟା ହର୍ମୋନାଲ ଚେଞ୍ଜେସ୍ ହେସି, ଯେନ୍ଟା କ୍ଷୀର ବାହାର କରବାର୍ ଲାଗି ଯେନ୍ ହର୍ମୋନ୍ ଦରକାର, ଯଦି ଆପଣ ଛୁଆକେ ବାରମ୍ବାର ଲଗାବେ, ସେ ରିଫ୍ଲେକ୍ସ ଆକ୍ସନ୍ ହେବା, ରିଫ୍ଲେକ୍ସ ହେଇକିରି ଆପଣଙ୍କର ସିକ୍ରିସନ୍ଟା ଷ୍ଟାର୍ଟ ହେବା। ଆଉ ନର୍ମାଲ ଡେଲିଭରି ହେଲା ପରେ ଛୁଆ ଜନ୍ମ ହେବାର ଅଧା ଘଣ୍ଟା ପରେ ମା କ୍ଷୀର ଦେଇପାରିବେ। ଆଉ ସିଜରିଆନ୍ ଡେଲିଭରି ଯଦି ହେଇଛେ, ଛୁଆକେ ଯେତେ ଜଲ୍ଦି ଆପଣ କମ୍ଫର୍ଟେବଲ୍ ଲାଗଲା, ଯେହେତୁ ସିଜରିଆନ୍ରେ ଟିକେ ଆପଣଙ୍କର ଯେହେତୁ ଅପରେସନ୍ ହେଇଥିବା, ଯେତେ ଜଲ୍ଦି ଚାହିଁଲେ ଆପଣଙ୍କୁ ଦେଇପାରିବେ, ଯେତେ ଜଲ୍ଦି ଆପଣଙ୍କୁ କମ୍ଫର୍ଟେବଲ୍ ଲାଗଲା। ତ ଏଇଟା ହଉଛେ ସମସ୍ତଙ୍କୁ ଗୋଟେ message, everyone for mother milk and mother milk related ଆଉ କିଛି କାହାର ଡାଉଟ୍ ଅଛେ ବୋଇଲେ ମତେ ପଚରାଇ ପାରବେ।